ପାଖଲ୍ ଯାଉଛୁଁ ଆଜି, ଆଉ ଏଇଟା ଆମେ ଆସିଛୁଁ ସିନାପାଲି ସାମାନ କିନବାର୍ ଲାଗି। ଏଇଟା ଆମେ ଜଗିଛୁଁ ବାକିଟାକେ। ଗଞ୍ଜାମ। ପାଖରେ ପହଞ୍ଚି ଗଲୁ ନା, ଏଇଟା ଜୟ ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ହନୁମାନ କି ଜୟ। କୁହ ତ, କୁହ। ଜୟ ଜୟ ହନୁମାନ। ଆମେ କେତନା ଯୋଗାନ ଅଛେ ଯେ ପିଲାମାନେ ଅଟୋ ନେ ଉତରି କରି ପଲେଇ। ଥିପାଖୋଲ ପହଞ୍ଚି ଗଲୁ। ଏଟା ଅବିନ୍ଦା ସବୁ ଅଛନ୍ ଏଟା। ଦେଖ, ରାସ୍ତା ପୁରା ଅବତରା ଅଛେ। ଏଟା ସବୁ ପିକନିକ୍ ଲାଗି ଆସିଛନ୍ ସବୁ ଏଟା। ଭଲ୍ ନି ଲାଗବାର୍। Hello guys. ଦାଦାକେ ନି ଡାକିଲେ ହେବା କେଁ? ଗୁରୁ। କହନ। କାଁ ବୋଲି କହବି ଭାଇ? କ୍ୱେଶ୍ଚନ୍ ପଚରା। କ୍ୱେଶ୍ଚନ୍ ପଚରା ଏଇଟା। ଇହାଦେ ଇନୁ ଆସ୍ନୁ, ଭଲ୍ ଲାଗୁଛେ। କାଁ କରବ ବୋଲେ ସରିଗଲା କଥା, ବାଇକ୍ ତ ପାଖକେ ଆସିନି ହେବା। ବାକି ଯାହା ଏନ୍ଜୟ କରମୁ, ହେ ତମର ନାଲ ତଲେ ଏକା ଏନ୍ଜୟ କରମୁ। ଗାଇସ୍, ଫାଇନାଲି ପହଞ୍ଚି ଗଲୁ ଥିପାଖୋଲ। ଏଟା ପିକନିକ୍ ଏଟା ଇଲେ ପାଖେ କରୁଛୁ। ଏଟା ସବୁ ଟୁନା ଭଞ୍ଜା ବୋବା ମାନେ ସବୁ ଅଛନ୍ ଏଟା। ଆଉ ଯେନ୍ ମାନେ ଏଇ ଭିଡିଓ କେ ଦେଖୁଛ, ଭିଡିଓ କେ ଲାଇକ୍, ସେୟାର, କମେଣ୍ଟ ଆଉ ଚ୍ୟାନେଲ କେ ସବସ୍କ୍ରାଇବ କରିଦେବାଟା ନି ଭୁଲବେ। ଫାଇନାଲି ଏବେ ଆମେ ଥିପାଖୋଲ ୱାଟର ପାର୍କ କେ ପହଞ୍ଚି ଗଲେନେ, ଦେଖି ପାରୁଥିବେ ଯେନ୍ଟା କି ଟିକେ ଟିକେ ଦେଖାଯାଉଛି ଏଟା। ଆରି ପାଖେ ଭୋଜି ଚାଲିଛେ, ରାନ୍ଧା ରୁନ୍ଧି ଚାଲିଛେ ପାଖେ। ଚାଲ ପାଖକେ ଯିବାରେ ମୁଇଁ ଆପଣ ମାନକେ ସବୁ ଅପଡେଟ୍ ଦେବି। ଆଉ ଭିଡିଓ ନା କଣ୍ଟିନ୍ୟୁ ରହନ୍। ଚାଲୋ। ତ ଗାଇଜ୍, ଫାଇନାଲି, ଫାଇନାଲି, ଫାଇନାଲି ପହଞ୍ଚି ଗଲୁ ଅଛୁ ଆମେ ଥିପାଖୋଲ ୱାଟରଫଲ୍ ର ପୁରାପୁରି ଟପ୍ ଉପରକେ। ଆଉ ଫାଷ୍ଟ ନଜାରା ଆପଣ ମାନକେ ଦେଖୁଛେ, କେନ୍ତା ଦିଶୁଛେ ଯେ ଆପଣ ମାନେ କମେଣ୍ଟ କରିକି ନିଶ୍ଚୟ ବତାବେ। ଏଟା ହଉଛେ ଥିପାଖୋଲ ର ଫାଷ୍ଟ ଝରନା। ତ ଗାଇଜ୍, ଚାલો ଏଇ ପାଖର ଆପଣ ମାନକେ ସିନେମେଟିକ୍ ଭିଡିଓ ଦେଖୁଛେଁ। ଚାଲୋ। ତ ଏଇଟା ଓଇ ପାଖେ ଆମର ଦାଦା ମାନେ ଭେଟି ଯାଇଛତ୍। ଯେ ଦାଦା, କେନ୍ତା ଲାଗୁଛେ? ଠିକ୍ ଲାଗୁଛେ ଦାଦା। ଥିପାଖୋଲ ୱାଟରଫଲ୍ କେବେ ଆସିଥିଲେ କେନ୍ତା? କି ଫାର୍ଷ୍ଟ ଟାଇମ୍ ହେ? ପହଲା ଆଜି ଏଇଟା। ଯେ କେନ୍ତା, କେତେ ଖୁସି ଲାଗୁଛେ? ଭଲ୍ ଲାଗୁଛେ। ଆଉ ଏଇ ପାଖେ ଗିତାର ଗୋଟେ ବି ଅଛେ, ଫଟୋ ଫୁଟା କାଢି ହବା ଲାଗି। ଗିତାର ବାଲା ଏଇଟା। ଗିତାର ବଜେଇଛ। କେନ୍ତା ଲାଗୁଛେ ଦାଦା? ଥିପାଖୋଲ ୱାଟରଫଲ୍ କେନ୍ତା ଲାଗୁଛେ? ବଜେଇ ବାଜେଇ ପୁରା ମାତି ଦେଇଛତ୍। ଭାବୁଛେ ସୁର୍ ଗୋଟେ, ହଁ। ସୁର୍ ଗୋଟେ, ହଁ। ବଢିଆ ଲାଗୁଛେ ଥିପାଖୋଲ କେ। ଏଇଟା ଫାର୍ଷ୍ଟ ଟାଇମ୍ ଆମେ ଆସିଛୁ। ଯେ ଗୀତ ଗୋଟେ କହି କରି ଗୋଟେ ବଜା ଟିକେ। ମାମୁଁ ଗୋ ବାଲା ନି ହୋ। ଯେ ମୁଇଁ ତ ଦଣ୍ଡ ବାଲା ଗୋ। ଏଇଟା ଗିଟାର ଧରେ ଦିଛ। ହଁ। ମାମୁଁ ଗୋ। ଦେଲେ ଶୁନବ ଗୋ ପିଲା। ନା ଗୋ ମାମୁଁ। ଏଇଟା ଆମେ ଆସିଛୁ ଥିପାଖୋଲ କେ ଗୋ। ହଁ। ଏ କାଁ ବୋଲି ଡାକ ଦେଲେ ଶୁନବ ପିଲା। ଗୀତ ଗୋଟେ, ଗୀତ ଗୋଟେ, ଗୀତ ଗୋଟେ। ଗୀତ ଗୋଟେ ହନୁ। ହେଇଛେ ଅନ୍ଧାର ଲାଗୁଛେ। ନା, ମାନେ କିଛି ନାଇଁ। ଏନା, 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 ଏନା। ଏ ମାମୁଁ ଗୋ ମୋର, କେନ୍ତା କରି ଆମେ ଏକଲା ଯିମୁ, ନେଇଛଣ ଗୋ ଖଣେ ଦୂର। କାଁ ବୋଲବା? କାଁ ବୋଲବା? ନୀତି କରି ଦେ ନା କିତେ ବୋଲବା? ଠିକ୍ ଅଛି। ଏନେ କହ, ନୋକିଆ ରେ। ଏନେ କହ। ହ୍ୟାଲୋ ଗାଇସ୍, ତ ଆମେ ଆସିଛୁ ଏଇଟା ଫାର୍ଷ୍ଟ ଟାଇମ୍ ଥିପାଖୋଲ। ତ ଆମର ସାଙ୍ଗମାନେ ବି ଆସିଛନ୍ ସବୁ, ଆଉ ବହୁତ ଏନ୍ଜୟ କରୁଛୁଁ, ବହୁତ ବଢ଼ିଆ ଲାଗଲା। ତ ଆଉ କିଛି କାଣା କହେବେ? କେନ୍ତା ବାଜୁଛି ବଜେଇ ଦେଖ ହୋ। କେନ୍ତା ବାଜୁଛି ବଜେଇ ଦେଖ। ଗାଇସ୍, ଫାଇନାଲି ଭାଇ, ଏଟା ଦେଖ, ଏଟା ସବୁ ଫଟୋ ଫୁଟା କାଢ଼ି ଏଇଟା। ତ ବୁଆ ମାନେ ଅଛନ୍ ଏଟା। ଆର୍ ଇଟା ଦଦା ମାନେ ଅଛନ୍ କେନ୍ କେନ୍ ଗାଁ ଯେ ଆମେ ତ ନି ଜାନୁ ବୋଲେ। ଆର୍ ଗିଟାର ବି ଆଣିଛନ୍, ଏଇଟା ସବୁ ଫଟୋ ଫୁଟା କାଢି ଏଇଟା। ଆର୍ ଦେଖ ଏଇଟା ଝରନା। ଝରନା ଗୋଟେ ବି ମୁଇଁ ବହେବାର୍। ଦେଖୁଛନ୍ ଏଇଟା ସବୁ। ତ ଦେଖ ଏଇଟା ଆମର ଗାଁରେ ସବୁ ଗାଧା ଗଧି କରୁଛନ୍ ଏଇଟା। ତ ପଚରାମା କେନ୍ତା ଲାଗୁଛେ ଯେ ଗାଧି କରି? କେନ୍ତା ଲାଗୁଛେ? ଏକ ନମ୍ବର ଲାଗୁଛେ। ତମକେ କେନ୍ତା ଲାଗୁଛେ ହୋ? ଏକ ନମ୍ବର ଲାଗୁଛେ ମାନେ। ଏଇଟା ସବୁ ଏଇଟା ଆମର ପିକନିକ୍ ଚାଲିଛେ ଏଇଟା। ଦଦା ମାନେ ଏଇଟା କାଣା କରୁଛନ୍ ଯେ? କିଛି ନାଇଁ। କାଣା କରୁଛନ୍? ଇନକେ ଆସିଥିନୁ ବୁଲଲା ଭଲିଆ। ବାକି ବୋରିଂ ଲାଗୁଛେ, କାଁ କରବ ବୋଲେ ଆମର ଟିଭି ନି ନା କିନି। ଗହଦିଛେ କି? ଏକଲା ଏକଲା ଅଛୁ, କେନା ଗହଦିଛେ? ଗାଧବାର ଲାଗି ରେଡି ହେଇଛେ ମୁଇଁ। ହାଫ ପ୍ୟାଣ୍ଟ ପିନ୍ଧିଛେ। ଆରେ, ଦେଖ। ସିଆଡ଼େ ଦେଖମା ଏବେ କାଣା କରୁଛନ୍ ପଚରାମା। ଆରେ ଦେଖ। ହାଏ ଗୋଟେ ଗୋଟେ କର, ହାଏ, ହାଏ। ହାଏ, ଗାଇସ୍। ଘଣ୍ଟୁ। ତ ଗାଇସ୍, ଇ ପାଖେ ଚାଲିଛେ ଏଇଟା ପିଆଜ କଟାକଟି ଆଉ କଟାକଟି ମିଶା। ତ ଗାଇସ୍, ଆମେ ଏଇଟା ଆସିଛୁ ଥିପାଖୋଲ, ଆଉ ଥିପାଖୋଲରେ ଇ ପାଖେ ଏଇଟା ଭୋଜି ଚାଲିଛେ, ଆଉ ଇ ପାଖେ ଚାଲିଛେ ୱାଟରଫଲ। ଦେଖ, ଘରେ ବସିଥିଲେ ଦେଖବ କେଁ ଏନ୍ତି, ଆଉ ଏନ୍ତି ଭୋଜି ଏନ୍ଜୟ କରବ କେଁ? ଦେଖ କେନ୍ତା ଏନ୍ଜୟ କରୁଛୁଁ ଯେ ଆମେ। ଭିଡିଓ ଲାଗି ରହ, କେତେ ଫୁଲ ଏନ୍ଜୟ ଆଜି ହେବା। ଦେଖୁଛ ତ, ୱାଟରଫଲ ପାଖେ ଅକା ଆମେ ଭୋଜି କରୁଛୁଁ, କେତେ ମସ୍ତ କରି, ପୁରା ମଜା ଆସିଯାଉଛେ। ସେ ପାଖେ ଚାଲିଛେ ରାନ୍ଧା ରୁନ୍ଧି, ତ ଚାଲ ଆପଣ ମାନକେ ରାନ୍ଧବାଟା ଟିକେ ଦେଖାସି। ତଲକେ ଯାଉଛୁଁ ଏବେ, ଦେଖାମୁ ତମକେ ମେନ୍ ଜିନିଷ। ଏଟା ତ କିଛି ନାଇଁ ସେ, ଦେଖ ଏଟା, ଏଟା କିଛି ନାଇଁ ସେ, ତମକେ ଦେଖାମୁ ଏବେ ଗଲେ। ତଲକେ ଏବେ ଆମେ ଯାଉଛୁଁ ଏବେ। ଭିଉ ଗୋଟେ ଭଲ୍ ଦିଶଛି ବୋଲି କରି କହୁଛନ୍। କେନ୍ଟା ଯିବାଟା ରେ? ଦେଖ ଏଟା ତଲକେ ଯିବାଟା। ମାମୁଁ, କେନ୍ତା କରି ଯିବୁ? ଆରାମ ସେ। ସବୁ ବକୁଛନ୍, ଦେଖୁଛ କି ନି ସବୁ। ମାମୁଁ, ଏଟା ଆମର ବାନର ତପସ୍ୟା କରୁଛନ୍, ଦେଖୁଛ କି ନି ଏଟା? ସରଲୁ ଜଗା ତଲକେ ଜଗା। ଏ ପଥର ଥିବା ରେ। ମାମୁଁ, ଫାଇନାଲି ଦେଖ କେ ଝରନା, ଦେଖ। ଥିପାଖୋଲର ଝରନା ଏଟା। ମାମୁଁ ଡରି ମରୁଛେ କେଁ ଆଜ୍ ଏଟା। ଦେଖ ଏଟା ଦେଖ। ଇଆନୁ ପାନି ଆସେ ଉପରେ, ଉପର ଆଡ଼େ ଥିନୁ। ଏବେ ତଲକେ ଆସେ ଏଟା। ଆମ ଯା। ମୁଇଁ କ୍ୟା କରୁଛି, ମୁଇଁ କ୍ୟା? ଦେଖ ଗାଇସ୍, ଜବରଦସ୍ତ ପୁରା ଦେଖି, ଭାବି ନାଇଁ ପାର ତମେ। ତ ଆଗକେ ମୁଇଁ ନାଇଁ ଯାଏ। ଏ, ନା ତ। ଚାଲ, ନାଚି ଦିଅ। ସମଲା ରେ, ସମଲା ରେ, ସମଲା। ଢୁକଲା। ଦେଖ ଦେଖ ସମଲା ରେ, ଦେଖ ଦେଖ ଢୁକଲା ରେ, ଦେଖ ଦେଖ ସମଲା ରେ, ଢୁକଲା ରେ। ଫାଇନାଲି ପୁରା ତଲକେ ଆସିଲୁ ନା ଏବେ। ଦା, ବନ୍ଦ ଦା। ଏ, କେନ୍ଟା କର? କେନ୍ଟା କର କା? ଏଇଟା କର। ତ ଭାଇ, ରାସ୍ତା ପୁରା ଡେଞ୍ଜର ଅଛେ ପୁରା ଏଟା। ଯିବାର୍ ଲାଗି ମା ଅସୁବିଧା ଏଟା। ଶୁଣଲୁ କା, ଶୁଣଲୁ? କେଁ ବୋଇଲେ? ହାର୍ ଗଲା କି? ହାଁ? ହାର୍ ଗଲା କି? ଫାଇନାଲି ଲାଷ୍ଟକେ ଆସଲୁ ନା ଏବେ। ଆଉ ଏଇଟା ଦେଖ, ଏଇଟା ସବୁ ଏଇଟା ଲାଷ୍ଟ। ଆଉ ତଲେ ଟୁକିଲ୍ ମାନେ ଅଛନ୍, ଏଇଟା ଗାଧୁଛନ୍। ତ ତଲକେ ଯିମା ଆଉ ଦେଖାମା। ଚାଲ ମାମୁ ଯୋ। ଦେଖ, ଏଇଟା ଲାଷ୍ଟ, ପୁରା ଲାଷ୍ଟ ନା ଏଇଟା। ଫାଇନାଲି ତଲକେ ଆସଲୁ ନା ଏବେ, ଦେଖ ଏଇଟା। ଏଇଟା ପୁରା ଲାଷ୍ଟ ନା। କେନ୍ତା ଲାଗୁଛେ ଝଣ୍ଡୁ? ତ ଭାଇ ଦେଖଲେ ତ ବଡ଼ା ଡେଞ୍ଜର ଦିଶୁଛେ, ଲେକିନ୍ ଗାଧି ଗୁଧା ନାଇଁ ପାରେ ମୁଇଁ, ଯେନ୍ତା କି ପିନ୍ଧି ପ୍ୟାଣ୍ଟ ନି ଆନଲାର ଆର୍ ସାର୍ଟ ବି ନି ଆନଲାର। ଏଟା ସବୁ ପ୍ୟାକିଂ ପୁଙ୍ଗା କରି ଆନିଛନ୍ ମାନେ। ଦେଖୁଛ କି ନି ଏଟା ତକ? ଉପରନୁ ଝରନା ବହି ଆସୁଛେ ଦେଖ। ପଡ଼ବା ନା ଏବେ। ଏ! ସବୁ ରେଡି ରୁଡା ଅଛନ୍ ଏବେ। ଫାଇନାଲି ଗାଇସ୍, ଗାଧି ଯିବାର ଅଛେ ଏବେ। ଭାଇ, ଏବେ ତଲକେ ଭାଇ, ନି କହ। ମା ଭାରି ଜଲ୍ଦି। ଜି ହଉଛେ ଘେରା କରି। ଜି ହଉଛେ। ଖାଲ ଅଛେ କି? ଫୁଲ୍ ଏନ୍ଜୟ ପୁରା କରୁଛୁ ଏଇଟା। ଟିପାଖୋଲ ମଝି ସେଣ୍ଟର ନେ ପୁରା ଏଇଟା। ଫୁଲ୍ ବଡି ବାହାରିଛେ ଏଇଟା ମୋର୍। ଆର୍ ଗୋଟେ ବରଷ ପରେ ଦେଖବ ଗାଇସ୍, ବଡି କେତେ କେତେ ଥିବା ଯେ। ପୁରା ଫୁଲ୍ ଏନ୍ଜୟ କରିଦେଲୁ ପୁରା। ଆମେ ସବୁ। କହନା। କେନ୍ତା ଲାଗୁଛେ ବବା? ପୁରା ଫୁଲ୍ ଏନ୍ଜୟ କରୁଛୁ, ମଜା ଆସି ଯାଉଛେ। ଦେଖୁଛ କି ନାଇଁ, ପୁରା ପୁଷଅପ୍ ବି ମାରିଦେନୁ, ଗରମ କରିଦେନୁ। ଥିଲେ ଦେବ କେ ଗାଇସ୍, ବୁଲି ଆସ ଟିପାଖୋଲ। ଦେଖୁଛ କି ନାଇଁ? ଆମେ ଅଛୁ ଟିପାଖୋଲ ଯେନ୍ ଲାଗି, ଇଟା ଦେଖିପାରୁଥିବେ। ଇଲଗେ 400-500 ଲୋକ୍, 400-500 ତ ନି କହେ, 200-300 ଲୋକ୍ ବି ଆରାମସେ ଇ ଖୋଲ ଭିତରେ ରହି ହେବା। ଇଟା ଟେଣ୍ଟ ମାରଲେ ବି ଆରାମସେ ଇ ପାଖେ ରାନ୍ଧି କରି ଖାସି ବେଲେ ବି ଇଟା ପାଖେ ହେବା। ଇଟା ହଉଛେ ଖୋଲ, ଟିପାଖୋଲ। ଇ ଖୋଲକେ ଦେଖିକରି ଟିପାଖୋଲ ନାଁ ଦିଆଗଲା। ଆଉ ଦେଖିପାରୁଥିବେ, ଇଟା ହଉଛେ ଟିପାଖୋଲ, ଆଉ ଇଟା ହଉଛେ ଝରନା। କେତେ ମଜା ଲାଗୁଥିବା ଦେଖ, ଇ ପାଖ ଭିଉ ଦେଖ। ଓ, ପୁରା ମଜା ଆସି ଯାଉଛେ। ହେନେ ଆରାମସେ ଡୋଗି ଡୋଗି କରି ଏନ୍ଜୟ କରବାଟେ। କେତେ ମସ୍ତ ଅଛେ ଇଟା। ଆଉ ଏଇ ପାଖେ ଅଛୁ ଆମେ, ଏ ଖୋଲେ। ତ ଗାଇସ୍, ଏବେ ଏଟା ମାଂସ ଖା ଯାଇଛେ, ଏଟା ଦେଖୁଛ। ମାଂସ, ଖାଲି ମାଂସ ନା, ଭାତ ବୁତା କିଛି ନାଇଁ ନା ଏଟା। ମାଂସ କେନ୍ତା ଲାଗୁଛେ? ବିକ୍ରମ, ମାଂସ କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ଏକ ନମ୍ବର। ନମକ ଦିଆ ଚାନ ବୋଲ। ଭାଇ। ଟିକେ ଦେଖ ରେ, ଟିକେ ଦେଖ, ଦେଖ। ଖୁବନି ଦେ, ଖୁବନି ଦେ। ନି ଲାଗବାର। ବେଟିଆ ନା, ବେଟିଆ ନା, ଯାହା। ଏ ବୁଆ, ଖାନା ତ ପିଆଜ କରେ। କଣ ଲାଗଲା? ଏ ବିଡମ ଦିଅ, ପିଆଜ ଦିଅ। ଏ ଧନ୍ୟବାଦ, ନି କହୁରା। ଏ ବାବୁ, ଦିଅ କନେ। କେନ୍ତା ଅଛି ବୁଆ? ଏକ ନମ୍ବର ପୁରା, ପୁରା ନି ମାନେ। କେନ୍ ରାନ୍ଧିଛେ ପୁରା ପୁର। ଏକ ନମ୍ବର ରାନ୍ଧିଛେ ଆରୁ। ଏନ୍ତେ ମଜା ଜାଗା ନେ ବସିକରି ଖାବାଟା ଗୁଟେ ଅଲଗା ମଜା ଆଏ। ଘରେ ବସିକରି ଖାବାଟା ଅଲଗା ମଜା ଆରୁ ଜଙ୍ଗଲକେ ଆସିକରି ଖାବା ମଜା ଗୁଟେ ଅଲଗା ଆଏ। ଘରେ ବସିଥିଲେ ଦେଖବ କାଁ, ଖାଇବ କାଁ ଏନ୍ତିଟା। ଆସ, ଖୋର୍ଦ୍ଧା ତନ୍ଭି। ଆସ। ଭିଡିଓରେ ପଇସା ରଖିଥିଲେ ହେବା କେଁ? କିଛି ବାହାର କର, କାହା? ବାହାର କାହା? ଗାଇସ୍, କାଲି ଥିପାଖୋଲ ଯାଇଥିଲୁ, ଆଉ ଆସ୍ଲା ବେଲେ ମୋର୍ ମୋବାଇଲ୍ ସୁଇଚ୍ ଅଫ୍ ହେଇଗଲା, ସେଥିର୍ ଲାଗି ମୁଇଁ ଭିଡିଓ ଗୁଟା ନାଇଁ ବନେଇ ପାରିସ୍। ତ ଗାଇସ୍, ଏତ୍କି ଏକା ବ୍ଲଗ୍ ଏ, ତ ଆର୍ ଗୁଟେ ବ୍ଲଗ୍ରେ ମିଲମା।